ହଏ ହୋ। ବଏଲେ ଗୁଟେ ସୁଲକିଟେ ଯିବା ହେନେ କେଁ? ଆଁ? ସୁଲକିଟେ ପଡ଼ବା। ସୁଲକି କି ସୁଲକ? ସୁଲକ ହୋ। ହଁ, ସୁଲକି। ଶ୍ରୀ ହରି ଗୁରୁ ବ୍ରହ୍ମା ଗୁରୁର୍ବିଷ୍ଣୁ ଗୁରୁଦେବ ମହେଶ୍ୱର, ଗୁରୁର୍ ସାକ୍ଷାତ୍ ପରଂ ବ୍ରହ୍ମ, ତସ୍ମୈ ଶ୍ରୀ ଗୁରୁଭ୍ୟୋ ନମୋ ନମଃ। ହେ, ହେ, ଆଜ୍ଞା। ହଁ, ହଁ। ପ୍ରଥମରେ ଗୁରୁ, ହଁ, ହଁ। ଦ୍ୱିତୀୟରେ ବେଦ ବଏଲା। ବାସ୍, ବାସ୍। ଏ ବୁଆ। ବଏଲେ ସଭାଜନକୁ ଟିକେ ବନ୍ଦନ କରବାର୍ କେ ପଡ଼ବା। ହଁ, ହଁ, ହଁ। ଆହା, ସଭାଜନକୁ ମୋର ନିବେଦନ। ମାଷ୍ଟର, କାଣା ଝ ହଲୁଛ ହୋ? ଇତା ଟ୍ୟୁନିଂ ଟିକେ ବତରେ ବତରେ ଦେବ, ହେଲା? ଆହା, ୱା, ୱା, କ୍ୟା ବାତ, ଲଖ ଲଖ। ସଭାଜନକୁ ମୋର ନିବେଦନ, ଯାହା ଜାଣିଛି କରିବି ଗାୟନ। ଆର୍ ଭାରତ ହରିବଂଶ ରାମାୟଣ ଯେ ବିଷ୍ଣୁ କେଶରୀ ପୁରାଣ। ଆର୍ ଚାରି ପଦ ଗୀତ ହେବ ସମାପତ ବାକ୍ୟ ଦେବି। ଆର୍ ଗାୟନ କରିବି ମୁଇଁ ତ ବାକ୍ୟ ଦେବି ଗୋ। ଆଜ୍ଞା। ହଁ, ହଁ। ଯେନ୍ ବେଲୁସିଟା ଏଟା କେନ୍ ଦିଗ ବାବୁ? ବେଲୁସିଟା ଯେ ପୂର୍ବ ଦିଗ। ଆହା, ପୂର୍ବ ଦିଗରେ ଯୁଧିଷ୍ଠିର ବୀର। ୱା, ୱା, କ୍ୟା ବାତ, ଲଖ ଲଖ। ଆର୍ ସଙ୍ଗତେ ଘେନି ଚାରି ସହୋଦର। ଏକ, ଦୁଇ, କ, ଖ। ଆର୍ ଭୀମ ଅର୍ଜୁନ ନକୁଳ ସହଦେବ। ଆର୍ ଜଳପାନ କଲେ ପଞ୍ଚୁ ପାଣ୍ଡବ ଯେ ସେ ଜଳ କେନ ଛୁଅନ୍ତି। ଆର୍ ସେ ଜଳ ପିଇଲେ କେତେ କେତେ ମଲେ ବାକ୍ୟ ଦେବି। ଦେଖ ଧର୍ମ ବକ ଦିଏ କହି ବାକ୍ୟ ଦେବି ଗୋ। ଆଜ୍ଞା, ଯେନ୍ ଆଡ଼େ ବେଲ୍ ବୁଡ଼ସି, ହଁ, ହଁ। ସେଟା କେନ୍ ଦିଗେ? ସେଟା ପଶ୍ଚିମ ଦିଗେ। ଆହା, ପଶ୍ଚିମରେ ବଲରାମ କାହାଣୀ। ୱା, ୱା, କ୍ୟା ବାତ, ଲଖ ଲଖ। ଆହା, ପଶ୍ଚିମରେ ବଲରାମ କାହାଣୀ। ଆର୍ କାଳନ୍ଦୀ ହ୍ରଦରେ ଶ୍ରୀ ବେଣୁପାଣି। ଅଦ୍ରକ କୀଟ ଐବର ସର୍ପ। ଆର୍ ଦଲି ବନମାଳୀ ଭାଙ୍ଗନ୍ତି ଦର୍ପ ଯେ ନ ରହିଲେ ସପ୍ତ ଫଣି। ଆର୍ ଥକେ ପଲାଇଲେ କାଳୀକୁ କହିଲେ ବାକ୍ୟ ଦେବୀ। ଦେଖ ଗର୍ଜି ଆସୁଛି ନାଗୁଣୀ ବାକ୍ୟ ଦେବୀ ଗୋ। ଆଜ୍ଞା, ଇଟା କେନ୍ ଦିଗ ବୁଆ? ଇଟା ହଉଛେ ଉତ୍ତର ଦିଗ। ଆହା, ଉତ୍ତର ଦିଗରେ ହିରଣ୍ୟ ବୀର। ୱା, ୱା, କ୍ୟା ବାତ, ଲଖ ଲଖ। ହା, ଉତ୍ତର ଦିଗରେ ହିରଣ୍ୟ ବୀର। ହା, ନାରଦ ମୁଖୁ ପାଇ ସମାଚାର। ହେ ଶୂକର ରୂପ ଧରିଣ ଶ୍ରୀହରି। ଆର୍ 12 ବର୍ଷେ ହିରଣ୍ୟକୁ ବିଦାରି ଯେ ଲକ୍ଷ କୋଟି ସିଂହ ବଳ। ଆର୍ ଧନ୍ୟ ବୀରବର ହିରଣ୍ୟ ଅସୁର ବାକ୍ୟ ଦେବୀ। ଅହର୍ନିଶି ଯୁଝୁଛନ୍ତି ବାକ୍ୟ ଦେବୀ ଗୋ। ହେ, ହେ, ଆଜ୍ଞା। ହଁ, ହଁ। ଇଟା କେନ୍ ଦିଗ ବଏଲ? ଏଟା ହେଲା ଦକ୍ଷିଣ ଦିଗ। ଆହା, ଦକ୍ଷିଣ ଶ୍ରୀରାମଙ୍କ ଯୁଦ୍ଧ ହେଲା। ୱା, ୱା, କ୍ୟା ବାତ, ଲଖ ଲଖ। ଆହା, ଶ୍ରୀରାମ ସହିତେ ବିଶ୍ରବା ବଳା। ଏକ, ଦୁଇ, କ, ଖ, ଲେଫ୍ଟ, ରାଇଟ। ଶ୍ରୀରାମ ସହିତେ ବିଶ୍ରବା ବଳା। ହେ ବ୍ରହ୍ମା ବିଷ୍ଣୁ ଶିବ ଶକ୍ତିକୁ ଦେଖି ଆର୍ ପଲାଇଣ ଯାଇ କରନ୍ତି ସ୍ତୁତି 8 ଘଣ୍ଟା ଗଲେ ଅଛି। ବାକ୍ୟ ଦେବି। ଆର୍ ଭାସେ ଉତ୍ସବ ହୃଦର ବାକ୍ୟ ଦେବି ଗୋ। ହେ, ହେ, ଆଜ୍ଞା। ଦେଖଲ ତ ଚାରି ଦିଗର ବନ୍ଦନା ଭାଇ, ମତେ ଜାଣିଛ? ଜାଣିଛ। ଆମେ କେତେ ଭାଇ ଜାଣିଛ? କେତେ ଭାଇ? ଆମେ ସାତ ଭାଇ। ସାତ ଭାଇ। ଗୁଟେ ଚୁଲଚୁଲିଆ, ହଁ। ଗୁଟେ ମୁଲମୁଲିଆ, ହଁ। ଗୁଟେ ଧାନଫୁଲିଆ, ହଁ। ଆର୍ ଗୁଟେ ଅଦନସିଆ, ହଁ। ଆର୍ ଗୁଟେ କୋକପାନା, ହଁ। ଗୁଟେ ତନାଘନା। ହଁ। ମୁଇଁ ବୁଢ଼ା ରାଚଟିଆ ଚନ୍ଦ୍ରସେନା। ହଁ, ମୋ ନାଁ ଚନ୍ଦ୍ରସେନା ଭାଇ, ଚନ୍ଦ୍ରସେନା। ପୁଡ଼ାବୁ? ହଏ, ହଏ। ଆରେ ପୋ, ମୋର ନାଁ ରେ ଶ୍ୱଶୁର, ଆହା, ମୋ ନାଁ ଚନ୍ଦ୍ରସେନା ଭାଇ, ଚନ୍ଦ୍ରସେନା। ହଁ, ଚନ୍ଦ୍ରସେନା ବଏଲ। ଆର୍ ଛିନୁଛେ ପୋ। ସେନା ବଏଲ କା ବୋଲତେ? ଆରେ ମୋର ଆଁଖ୍ ଥାଉ ଥାଉ ଦିନଟା କଣା, ମୋ ନାଁ ଚନ୍ଦ୍ରସେନା ଭାଇ, ଚନ୍ଦ୍ରସେନା। ହୋ, ହୋ, ଆହା ଘିନିଛେଁ ମୁଇଁ ନୂଆ ସାଇକେଲ, ଚିପି ଦେଲେ ବାଜୁଛେ ବେଲ ଭାଇ, ବାଜୁ। ତମେ ବେଲ୍ଟ ରଖିଛ ହୋ? ସବ୍ ପୋଷ ବନାଇଛି ରେ। ଆହା ଘିନିଛେଁ ମୁଇଁ ନୂଆ ସାଇକେଲ, ଚିପି ଦେଲେ ବାଜୁଛେ ବେଲ ଭାଇ, ବାଜୁ। ଏ ବାପରେ। ଆରେ ୱାଲ ଖୁଟି ନେଇ ଯେ ପହମ୍ପ ଦେଉଅଛେ। ମୁର୍ଚା ଖାଉଅଛେ ତେର ଫୁଡ଼ିଆ ପାନା। ମୋ ନାଁ ଚନ୍ଦ୍ରସେନା ଭାଇ, ଚନ୍ଦ୍ରସେନା। ହୋ, ହୋ। ଆହା ଗାଡ଼ି ମୋର ମସ୍ତ ବନିଛେ, ଆଘେ ଦୁଇଟା ଡାଇନାମା ଅଛେ ଭାଇ, ଡାଇନାମା ଅଛେ। ଆଚ୍ଛା। ଆରେ ଛି ଦେଲା ଗାଡ଼ି। ଆହା ଛି ଦେଲା ଗାଡ଼ି ହୁଚୁକି ଚାଲୁଛେ। ମୁଇଁ ତ ଗାଡ଼ି ବସି ବସି ହେଲି ନ ଜୁହ୍ନା। ମୋ ନାଁ ଚନ୍ଦ୍ରସେନା ଭାଇ, ଚନ୍ଦ୍ରସେନା। ହୋ, ହୋ, ଆଜ୍ଞା। ଆହା। ସଭାକେ ଆସବ, ଆହା। ନିଜର ନାଁ ଲୁକାଲେ ତ ଭଲ୍ ନାଇଁ ସେ। କଥା ରେ ବାବୁ। କାଁ ବୋଲଛ? ଆହା। ସଭା ଗୁଟେ ହଉଛେ ସମୁଦ୍ର। ଆହା ସାନନ୍ଦ ନାମ ମୋହର, ତେଲନପାଲିରେ ଘର ଭାଇ, ବଲାଙ୍ଗୀରରୁ 15 କିଲୋମିଟର। ଆଚ୍ଛା। ଆରେ ମୋର ମନ ଭାବି ଗୀତ କଲି ରଞ୍ଚନା, ମୋ ନାଁ ଚନ୍ଦ୍ରସେନା ଭାଇ, ଚନ୍ଦ୍ରସେନା। ହୋ, ହୋ, ତମର ସାନ୍ଟା ଟିକେ ଧରତା ବେଲେ ଭଲ୍ ଲାଗତା। ହଏ, ହଏ ଆଜ୍ଞା, ସତ୍ୟ, ତ୍ରେତୟା, ଦ୍ୱାପର ଆର୍ କଲି ବୁଆ, ଚାରଟା ଯୁଗ ଅଛେ ହୋ। ଆହା, ଚାରି ଯୁଗ ମୋର ଅବତାର, ଚାରି ଯୁଗ ମୋର ଅବତାର, ମୋ ନାଁ ଚନ୍ଦ୍ର ବୀର ଭାଇ। ଏ ମା, ଆଗୋ ମା, ସେ ଝିଅ ଆସିକରି କଳାର ସମ୍ମାନ ରଖି 10 ଟଙ୍କା ପୁରସ୍କୃତ କରିଛନ୍ତି, ଭଗବାନ ମଙ୍ଗଳ କରନ୍ତୁ ବୋଲାନ୍ତି ବାହାର। ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପବୃଷ୍ଟି ହଉ ବୋଲାନ୍ତି ବାହାର। ହରି ବୋଲ। ସେମାନେ ଦେଖୁଛ ତ, ସେ ଆଜ୍ଞା ବି କଳାକାର, ଢୁଲକ ବଜାଉଥିଲେ, ତାଙ୍କର ଝିଅ ବୋଧହୁଏ। ସବୁ ଗୁଟେ ପରିବାର, ସବୁ। ହଁ? ଗୁଟେ ପରିବାର। ହଁ, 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 ହଁ। ହଏ ହୋ। ଏହିପରି ଯଦି ପାଠ ସାଠ ପଢୁଛନ୍, ସରସ୍ୱତୀ ଗଣେଶ୍ୱର ବିଦ୍ୟାରେ ପରିପୂର୍ଣ୍ଣ କରନ୍ତୁ ବୋଲାନ୍ତି ବାହାର। ହରି ବୋଲ। ଏହି ଗ୍ରାମର ମଙ୍ଗଳ ହଉ ବୋଲାନ୍ତି ବାହାର। ହରି ବୋଲ। ହଏ ହୋ ଆଜ୍ଞା। ହଁ, ହଁ। ଚାରି ଯୁଗେ ମୋର ଅବତାର, ଚାରି ଯୁଗେ ମୋର ଅବତାର, ମୋ ନାଁ ଚନ୍ଦ୍ର ବୀର ଭାଇ, ଚନ୍ଦ୍ର ବୀର ହୋ, ଚନ୍ଦ୍ର ବୀର। ଚାରି ଯୁଗେ ମୋର ଅବତାର, ଚାରି ଯୁଗେ ମୋର ଅବତାର, ମୋ ନାଁ ଚନ୍ଦ୍ର ବୀର ଭାଇ, ଚନ୍ଦ୍ର ବୀର ହୋ, ଚନ୍ଦ୍ର ବୀର। ହେ ହୋ, ମନୁ ଋଷି ଶ୍ରୀ ସତରେ, ହନୁ ହେଲି ତ୍ରେତୟାରେ ଭାଇ, ହନୁ ହେଲି ତ୍ରେତୟାରେ। ମନୁ ଋଷି ଶ୍ରୀ ସତରେ, ହନୁ ହେଲି ତ୍ରେତୟାରେ ଭାଇ, ହନୁ ହେଲି ତ୍ରେତୟାରେ। ଏବେ ଚନ୍ଦ୍ରସେନା ନାମ ମୋର, ଏବେ ଚନ୍ଦ୍ରସେନା ନାମ ମୋର, ମୋ ନାଁ ଚନ୍ଦ୍ର ବୀର ଭାଇ, ଚନ୍ଦ୍ର ବୀର ହୋ, ଚନ୍ଦ୍ର। ହେ ଆଜ୍ଞା। କଲି ଯୁଗ କାଳିଦାସ, ରସିକ ଲେଖିଲେ ରସ ଭାଇ, ରସିକ ଲେଖିଲେ ରସ। କଲି ଯୁଗେ କାଳିଦାସ, ରସିକ ଲେଖିଲେ ରସ ଭାଇ, ରସିକ ଲେଖିଲେ ରସ। ଖନ୍ଦେ ଅଛେ ମୋର୍ ଗୁରସ ଭାର, ଖନ୍ଦେ ଅଛେ ମୋର୍ ଗୁରସ ଭାର, ମୋ ନାଁ ଚନ୍ଦ୍ର ବୀର ଭାଇ, ଚନ୍ଦ୍ର ବୀର ହୋ, ଚନ୍ଦ୍ର। ହଏ ହୋ ଆଜ୍ଞା। ବୋଇଲେ ମୋର୍ ବହେନକେ ଦେଖିଛ କେଁ? ମୁଟେ ନେ ଦେଖି। ଏ ନନୀ କୁଟିଲା, ଏ ଶ୍ରୀ ନନୀ। ବୁଆ, କାହିଁ ସେ ଗଲା ହୋ? ନାଇଁ ଦେଖି ରେ ବାବୁ ମୁଇଁ। ତୋର ବହେନ କଥା ବିଷୟ ପାଇଁ ମୁଇଁ। ଆରେ ତତେ ନୁରି ନୁରି ମୁଇଁ, ଏ ତତେ ଖୁଜି ନୁରି ମୁଇଁ, ଆର୍ ଗାଁ ଗୁଠୁ ଆସିଛେ ରେ। ଏ ମୋର୍ ବୁହେନ କୁଟିଲା ରେ, ମୋର୍ ସୁରୁ ନନୀ। ଆର୍ ବୁହେନ କୁଟିଲା ରେ ଗେହ୍ଲେଇ ରାନୀ। ବୁହେନ କୁଟିଲା ରେ ମୋ ଟିକେ ନନୀ ରେ, ନନୀ ରେ, ନନୀ ରେ, ନନୀ ରେ, ନନୀ ରେ, ନନୀ। ଏ ମୋର୍ ବୁହେନ କୁଟିଲା ରେ ମୋର୍ ସୁରୁ ନନୀ। ତତେ ଖୁଜି ନୁରି ମୁଇଁ, ତତେ ଖୁଜି ନୁରି ମୁଇଁ, ଗାଁ ଗୁଠୁ ଆସିଛେ ରେ। ବୁହେନ କୁଟିଲା ରେ ମୋର୍ ସୁରୁ ନନୀ। ହା ନନୀ କୁଟିଲା ରେ ଗେହ୍ଲେଇ ରାନୀ। ଆହା ବୁହେନ କୁଟିଲା ରେ ମୋ ଟିକେ ନନୀ। ନନୀ କୁଟିଲା ରେ ଗେହ୍ଲେଇ ରାନୀ। ଡାକି ଡାକି ମୁଇଁ ଥକି ଗଲିନ, କାହିଁ ଗଲୁ ରେ ମୋର୍ ପିଠିର୍ ବହେନ। ଡାକି ଡାକି ତତେ ଥକି ଗଲିନ, କାହିଁ ଗଲୁ ରେ ମୋର୍ ଜୀବନ। ତତେ ଡାକି, ତତେ ଡାକି ଡାକି ମୁଇଁ ହେଲି ହୁରଗୁରି। ପ୍ରେମ ସେ ବୁହେନ କୁଟିଲା ରେ ମୋର୍ ସୁରୁ ନନୀ। ଆହା ନନୀ କୁଟିଲା ରେ ଗେହ୍ଲେଇ ରାନୀ। ହଏ ହୋ ଆଜ୍ଞା। ଆହା, ତଲି ପଡ଼ାନୁ ଉପର ପଡ଼ାକେ ରେ, ଉପର ପଡ଼ାକେ। ଆ ଡାକି ଡାକି ମୁଇଁ ମଲିନ ସତେ ରେ, ମଲିନ ସତେ। ହେ ତଲି ପଡ଼ାନୁ ଉପର ପଡ଼ାକେ ରେ, ଉପର ପଡ଼ାକେ। ଡାକି ଡାକି ମୁଇଁ ମଲିନ ସତେ ରେ, ମଲିନ ସତେ। ଡାକି ଡାକି ମୁଇଁ ଥକି ଗଲିନ, କାହିଁ ଗଲୁ ରେ ମୋର୍ ପିଠିର୍ ବହେନ। ଡାକି ଡାକି ମୁଇଁ ଥକି ଗଲିନ, କାହିଁ ଗଲୁ ରେ ମୋର୍ ପିଠିର୍ ବହେନ। ତୋତେ ଡାକି, ହେ ତୋତେ ଡାକି, ହେ ରେ ତୋତେ ଡାକି ଡାକି ମୁଇଁ ହେଲି ହୁରଗୁନି। ମହୁଲ ଝାରରେ ବରସିଲା ପାନି, ମହୁଲ ଝାରରେ ବରସିଲା ପାନି, ମହୁଲ ଝାରରେ ବରସିଲା ପାନି ରେ ପାନି ରେ ପାନି ରେ ପାନି ରେ ପାନି ରେ ପାନି। କେନାଡ଼େ ଗଲୁ ରେ ମୋର୍ ସୁରୁ ନାନୀ, କାହିଁ ଗଲୁ ରେ ମୋର୍ ପିଠିର ଭଉଣୀ। ନା ରେ, ଏ ବହେନ, ଏ ମୋର୍ ସୁନା, ବା କାହିଁ ସେ ଗଲା ଗା? ଆରେ ନନୀ, କଲେ କଲେ କରି, ଆହା, ଝଉ ଝଉ ମାଇଲା କାଏଁ ବୋଲସି? ବାବା ଗୋ, ମତେ କିଏ ଗୁଟେ ଡାକ ଦଉଛେ ବୋଲୁଛେଁ। କିଏ ଡାକବା? କିଏ ଗୋ? ତୋର ଦଦା। ତୋର ଡୁଡା, ଡୁଡା। ଆଗୋ, ମୋର୍ ଦଦା ଆଜକି ରାତି କାହିଁ ଆଇବା ଗୋ? କାଇଁ ମାଇନର ସେ ପଡ଼ିଥିଲା ବୁଢ଼ା। ଓ, ବୋଲେ ଆଜକା ରାତିରେ ପଳା। ଆଜି ଫେର୍ କଟକରୁ ଫିରଲା ବୋ। ଆଗୋ, କଟକରୁ ଫିରିଛ? ହେ, ହେ। ଯେ ବାବୁ ଗୋ, ହଁ। ମୋର୍ ଦଦା କେନ ଅଛେ ବୋଲୁଛେଁ? କେନ ଅଛେ ବୋଲୁଛେ? ହଁ? ତୁଇ ଦେଖି ନାଇଁ ପାରବା? ନନୀ, ଏ କୁଟିଲା। ମା, ଇଟା ମୋର୍ ଦଦା। ହଁ, ହଁ। ମା ଗୋ, ଆଗୋ ଦଦା। ହୋ, ହୋ। ବୋଲକି ଟେ ହଉଛେ। ମନେ କଲୁ ତୋତେ ଖୁତାଟେ ଦଉ। ମରିଯିବାଟା ତ ମାନେ। ତୋର ପିଠିର୍ ବୁହେନ ତୋତେ ଜୁହାରଟେ କରୁଛେ ବୋଲୁଛେ। ହଁ। ତୁଇ କୁନିଆର ପୁଅ ଖୁତେଇଛେ ବୋଲୁଛୁ। ଶୁନ ତ, ତୁମେ ଆଜ୍ଞା, ତୁମେ ବୁଝି ନାଇଁ ପାରବାର୍। କେନ୍ତା? ହରେ ପୁଅ, ନମସ୍କାରମ୍ ସାତ ପ୍ରକାରମ୍ ବଏଲା। ସାତଟା ପ୍ରକାର ଅଛେ। ସାତ ପ୍ରକାରମ୍। ସାତ ପ୍ରକାର। ଟିପି ଜୁହାର, ଏକ, ଟେଙ୍ଗଟା ଜୁହାର, ଦୁଇ, ଚିପା ଚୁପି ଜୁହାର, ତିନି, ପୁଲା ଜୁହାର, ଚାରି, ନିଦା ଜୁହାର, ପାଞ୍ଚ, ଥାପଡ଼ ଜୁହାର, ଛଅ, ଫାଇଟିଂ ଜୁହାର, ସାତ। ଟିପି ଜୁହାର ବୋଲେ ଜାନସ? କେନ୍ତା ଯା? ହରେ ପୁଅ, ହଁ। ମାଷ୍ଟରଟେ ଯଦି ଲେଖୁଥିବା, ହଁ। ଲେଖା ପଢ଼ାରେ ଯଦି ଥିବେ, ହଁ। Roll number 1, roll number 2, roll number 3। ଆଜ୍ଞା, ନମସ୍କାର। ଭଲ ଅଛ? ତମର ଛୁଆକେ ଟିଉସନ ଟିକେ ଦେବ, ଇଟା ଭଲ ଲାଗୁନି? ଆର୍ ଟେଙ୍ଗଟା ଜୁହାରଟା ଜାନିଛ? ନାଇଁ ଜାନି। ଗାଡ଼ି ମଟରରେ ଯଦି ଯାଉଥିବା। ହଁ। ଆଜ୍ଞା, ନମସ୍କାର। ଖାଲି ମୁଡ ହଲବାରେ। ଚିପା ଚୁପି ଦେଖ। ହଁ। ଆଏ କି ନାଇଁ ସେ? ଆର୍ ଥାପଡ଼ ଜୁହାର। ହଁ। ଦାଦା ନମସ୍କାର। ନମସ୍କାର। ଆର୍ ଫାଇଟିଂ ଜୁହାର। ହଁ। ଆଜ୍ଞା, ନମସ୍କାର। ଇଟା ହେଲା କି ନାଇଁ? ହଁ। ମାର ଫାଇଟ। ଆର୍ ପୁଲା ଜୁହାର ଜାନିଛ? କେନ୍ତାଟା? 70-80 ବରଷ ହେଇଗଲା, ଶୀତ ମାସେ ବୁଢ଼ା ବୁଢ଼ୀ ଲୋକ। ହଁ। ବାପା, ଗୁନେ ଗୁନେ କାହିଁ ମୁତା ଦି, ତତେ ଛୁଆ ପିଲା ହେଲନ ରେ ବାପା ବୋଲବା କି ନାଇଁ? ଇଟା ପୁଲା ଜୁହାର ବାପା। ନନୀ ରେ, ବୋଇଲେ ତୋର ପେଟି ଟିକେ ଲଗେଇ ଦେ। ପେଟି ଲଗାଲେ କିରେ ହେବା? ଲାଙ୍ଗଛାଟ କରି ପଡ଼ବୁ, ଯେ ବି ଆଇବା ମୋର୍ ଘରକେ, ଇ ଭିତରକେ ଯେ ଢୁକବା। ହଁ। ଛାଟ ଛାଟ ହେ ପଡ଼ୁଥିବୁ ନୁ, ନା ହୋ। ହଁ ବାବୁ। ହଁ। ବୋଲା ଇ ଲାଙ୍ଗଛାଟ କରି ପଡ଼ଲା କିରେ ହେବା? ହଁ। ହଁ, ତାହେଲେ ଦେଖ ମୁଡ଼ିଆଟେ। ହଁ, ହଁ, ହେ ଦୟାମୟ ବିଶ୍ୱବିହାରୀ, ମଦ ଭୂତଳ ମୋହର ଐରୀ, ଜଳ ସ୍ଥଳ ବନ ଗିରି ଆକାଶ, ମୋର୍ ବୁଆର ତାର ଭାଇନା ପ୍ରକାଶ। ମତେ ଏତିକି ଶିଖାଅ ସାଇଁ ହେ, ମଦ ବୋତଲ ଛାଡ଼ିବି ନାଇଁ ହେ, ମଦକୁ ନ ବୋଲିବ ଛାର, ଆନବୁ ଯା ଗୋଟେ ବିୟର। ଉଠ, ଉଠ, ଉଠ। ଭାତ ଖାଇଲା ଭାତ ମାଇଲା, ପିଠା ଖାଇଲା ମରସନ୍। ଲାଗ ଉଧାର କରିକିରି ମଦ ଟିକେ ପିଇଲେ କେତେ ଦିନ ବାଞ୍ଚସନ୍? ମଦ ପିଇଲା ପରେ ବଞ୍ଚ। ଆହା, ତୋତେ ମାଲିକ କିଏ ଦେଲା ସିନା? କେ ଦେଲା? ଆରେ ତୋତେ କିଏ ଦେଲା ଚିହ୍ନା ବନା ରେ ସୁରୁ, ନନି ଯମୁନା ରେ ସୁରୁ, ନନି କିଏ ଦେଲା? ଆସି, ଆସି। ଇ ଭିତରେ କିଏ ଦେଲେ? କହିଦେବି। କିଏ ଦେଲା କହିଦେବି। ଇଟା? ହେ ଭଗବାନ, ହେ ଭଗବାନ, ହଏ ହେ ଭଗବାନ, ଆର୍ ପଇସା ବାଲା ଘରଟା ଗୁଟେ ମୋର୍ ବହେନକେ ଦିଅ ଭଗବାନ। ହିଆଡ଼କେ ମନ କରବୁ ନି ଆଜ୍ଞା, ବୁଢ଼ା ଲୋକ ଲାଗିଗଲେ, ମୋର ଗୋଠିଆ ବୁଢ଼ା ବର ଗୋଠିଆ ଶିଖିଲା ଭୋଗ କର ବୋଲଛେ। ନନି ରେ, ତୋତେ ମାଲି କିଏ ଦେଲା ସିନା, ତୋତେ କିଏ ଦେଲା ଚିହ୍ନା ବନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ଆହା ଝରା ଗୁନା ଦଣ୍ଡି ବସନି, କାନଟା କେ ଦେଲା ରେ ନିନି ରେ, କାନଟା କେ ଦେଲା ରେ ନିନି। ଇଟା ସେଟ୍ ମିଲସି, ହେତି ବି ନାଇଁ ଜାନବାର୍ ତାଲି। ସେଟ୍ ମିଲସି? ହଁ। ତୁଇ ଆର୍ ମୋର୍ ଇଜତ ଟେ ଆର୍ କାଣା ରଖଲୁ? କାଣା ହେଲା ଯେ? ତତେ ଦେଖି ବାଡୁଛେ କାନ୍ଦନା। ଇ କା ତୁ ପା। ତତେ ଦେଖି ବାଡୁଛେ କାନ୍ଦନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ଆହା ଏରା ମୟା କି ସ୍ୱଭାବନ, ମୋର୍ ଘାତି ହେତୁରେ ଧନ ରେ, ମୋର୍ ଘାତି ହେତୁରେ ଧନ। ତୋର୍ ପିଠିର୍ ପୁହେନ୍, ହଁ। ତୁଇ ବୁଝୁ ମୋର୍ ଘା ହେତୁ, ତୋର୍ କନିଆ କା ବଜା, ତୋର୍ କନିଆ କା ଯା। ଶୁନ ତ, ତୋତେ ମୁଇଁ କହେସି ଯେ ତୁଇ ଏକା ମୋର୍ ଘରକେ ନି ଆଇବୁ। ଜୁହାର ଗୋ ବୁଆ। ଆଜ୍ଞା, କଳାର ସମ୍ମାନ ରଖି 20 ଟଙ୍କା ଦେଇଛନ୍। ହଁ। ତାଙ୍କର ଆଶୀର୍ବାଦ ଆମର ଉପରେ ରହୁ ବୋଲାନ୍ ଦେଖବାର। ରାଧା କୃଷ୍ଣ ଲୀଳାରେ ମନଟା ଥାଉ ବୋଲାନ୍ ଦେଖବାର। ତାଙ୍କର ସପରିବାର ସଦା ସର୍ବଦା ମା ତାରିଣୀ, ମା ଦୁର୍ଗା, ମାହେଶ୍ୱରୀ ସଦା ସର୍ବଦା ଘଣ୍ଟ ଘୋଡ଼େ ରୁକେ ଦାନ୍ତି ବୋଲାନ୍ ଦେଖବାର। ହେ ଲୋକର୍ ଲାଗି ଯିବୁ କାଏଁ ବୋଲସି? ଜହର କିଛନ୍ ବୋଲଛା। ତୁଇ ହଁ ବୋଲ ବୋଲା ଆର୍ 50 ହେତା କି ନି? ନା ରେ ନନି। ଜ୍ୟେଷ୍ଠ ଭ୍ରାତା ପିତା ତୁଲ୍ୟ। ବଡ଼ ଭାଇ ବାପା ସମାନ। ହଁ। ମତେ ହେନ୍ତା ବୋଲବୁ ନି ଶ୍ୱଶୁର। ଆହା ଏରା ମୟା କି ସ୍ୱଭାବନ, ମୋର୍ ଘାତି ହେତୁରେ ଧନ ରେ, ମୋର୍ ଘାତି ହେତୁରେ ଧନ। ଇଟା ଅବଧୂତର ରଞ୍ଚନା, ମୂର୍ଖ ଅବଧୂତର ରଞ୍ଚନା, ମୂର୍ଖ ଅବଧୂତର ରଞ୍ଚନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ନାରେ ନନି। ହଁ। ତୋର ବହୁକେ ଟିକେ ଡାକ। ତୋର ବହୁକେ ଡାକ ଦେମି। ଡାକ, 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 ଡାକ। କେନା ଲୋ ବହୁ। ମୋର ବହୁ ତ ଶୋଇ ପଡ଼ିଛନ୍ ଗୋ। ରାଧା, ଆସ, ଆସ, ତୁମର ମୁଇଁ ଚନ୍ଦ୍ରସେନା, ତୁମର ମୁଖ ଫୁଲି। କେନ୍ତା ହଉଛେ ଦେଖ ତ। କେନ୍ତା ହେବା ଯେ? ହେବା ନାଇଁ ତଲେ ମୋର। ହଇ କି ରାଧେ ରାଧେ। ମୁଇଁ ତୁମର ଚନ୍ଦ୍ରସେନା ବୁଢ଼ା, ତୁମର ମୁଖ ଫୁଲି। ହଏ, ତାର ତାର କହି ହଉଛେ ଦେଖ। ଆହା, ନବ ଛଇଲି ଚିକନି ଗାଲି। ହେ, ହେ, ତୋର ମୁକଲା ବାଲ ହେ ଗଜରା ବଲି। ବୋଲେ ଏଥିରେ ମାଷ୍ଟର ନାଇଁ ନ? ବୋଲେ ସାନ୍‌ଟା ଟିକେ ଧର। ଆସ ରାଧେ, ଆସ ରାଧା, ପରାଣ ଧନ। ତୋତେ ନ ଦେଖିଲେ ସୁନା ଯିବା ଜୀବନ। ହେ, ହେ। ଆସ ରାଧେ, ଆସ ରାଧେ, ପରାଣ ଧନ। ତୋତେ ନ ଦେଖିଲେ ସୁନା ଯିବା ଜୀବନ। କେତେ ତୋତେ ଡାକି ଡାକି, କେତେ। ତୋତେ ଧନ ଡାକି ଡାକି ଥକି ଗଲି ନା। କୀର୍ତ୍ତନ ତ କରସ। ହଁ, ଚଲାମା। ଚଲାମା। ଆସ ରାଧେ, ଝିନ୍ଦା, ଝିନ୍ଦା। ଆସ ରାଧେ, ଆସ ରାଧେ।